ମାଇ ରିକ୍ୱେଷ୍ଟ, ମୁଇଁ ବେଶୀ କଥା କହି ନି ଜାନେ, କବିତା କହି ଜାନସି। ଯେନ୍ଠାନେ ମାଧବ ବୈରୀ ବୈରୀ ହଟେ, ଯେନ୍ଠାନେ ମାଧବ ବୈରୀ ବୈରୀ ହଟେ, କୁଞ୍ଜଲ ବାବୁର ଜନମ ଭୂଇଁ, ତୃତୀୟ ପଢ଼ି, ତୃତୀୟ ପଢ଼ି କବିରତ୍ନ ପଦ୍ମଶ୍ରୀ, ହେନ ଜନମ ହେଇଛେଁ ମୁଇଁ। ବୀରମାଏଡ଼ ଘେଁସ, ଗାଁ ହଉଛେ ବୀରମାଏଡ଼ ଘେଁସ। ତାର ପୂର୍ବରୁ ଯେହେତୁ ଇଟା ବୀର ଭୂଇଁ ଏ, ଝୁମେର୍ ନୁ ଦୁଇ ପଦ କହେମି, ଝୁମେର୍ ନୁ ଦୁଇ ପଦ, ଝୁମେର୍ ଦୁଇ ପଦ ଗାଏମି। ଇଟା ଆମର୍ ସୁରେନ୍ ସାଏ, ସୁରେନ୍ ସାଏର ଭୂଇଁ ହୋ, ଇଟା ଆମର୍ ସୁରେନ୍ ସାଏର ଭୂଇଁ। ଇଟା ଆମର୍ ସୁରେନ୍ ସାଏ, ସୁରେନ୍ ସାଏର ଭୂଇଁ ହୋ, ଇଟା ଆମର୍ ସୁରେନ୍ ସାଏର ଭୂଇଁ। ଇ ଭୂଇଁନୁ ଭୂଇଁ ନାଇନ ମା ସମଲେଇ, ଇ ଭୂଇଁନୁ ଭୂଇଁ ନାଇନ ମା ସମଲେଇ, ଇଟା ଆମର୍ ସୁରେନ୍ ସାଏର ଭୂଇଁ। ଇ ଭୂଇଁନୁ ଲକ୍ଷ୍ମୀ ମା ମୁଲମୁଲାନୁ ହସେ, ଇ ଭୂଇଁନୁ ଲକ୍ଷ୍ମୀ ମା ମୁଲମୁଲାନୁ ହସେ, ସେ ହସିନୁ ଝରଝରାନୁ ହୀରା ନୀଲା ଖସେ। ଇ ଭୂଇଁନୁ ଲକ୍ଷ୍ମୀ ମା ମୁଲମୁଲାନୁ ହସେ, ସେ ହସିନୁ ଝରଝରାନୁ ହୀରା ନୀଲା ଖସେ। ବୁହି ଯାଉଛେ ମହାନଏଦ୍ ମାର୍ ଚରନ୍ ଛିଁ ହୋ। ଇଟା ଆମର୍ ସୁରେନ୍ ସାଏର ଭୂଇଁ, ଇଟା ଆମର୍ ଗଙ୍ଗାଧରର, ଗଙ୍ଗାଧରର ଭୂଇଁ ରେ, ଇଟା ଆମର୍ ଗଙ୍ଗାଧରର ଭୂଇଁ। ଇଟା ଆମର୍ ଗଙ୍ଗାଧରର, ଗଙ୍ଗାଧରର ଭୂଇଁ ରେ, ଇଟା ଆମର୍ ଗଙ୍ଗାଧରର ଭୂଇଁ। ଇ ଭୂଇଁ ଥିନ୍ ଜନମ୍ ହେଲା ରେ କବି ଭୁଲିଆ ପିଲା, ଇ ଭୂଇଁ ଥିନ୍ ଜନମ୍ ହେଲା ରେ କବି ଭୁଲିଆ ପିଲା। ଝାର୍ ପରବତ କଥା କହେଲା ଧନ୍ ସେ କବିର କଲା। ଇ ଭୂଇଁ ଥିନ୍ ଜନମ୍ ହେଲା ରେ କବି ଭୁଲିଆ ପିଲା। ଝାର୍ ପରବତ କଥା କହେଲା ଧନ୍ ସେ କବିର କଲା। ପତ୍ରେ ପତ୍ରେ ଢାଲି ଦେଲା ଭାବ